ହ୍ୟାଲୋ ଗାଇସ୍, କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ ଆର୍ ମୁଇଁ ବି ଭଲ୍ ଅଛେଁ। ତ ଆଜି ଏକ ନୂଆ ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ତ ଦେଖିପାରୁଥିବେ, ଆଜି ଟାଇମ୍ ତ ପ୍ରାୟ 4 ବାଜି ଆସଲାନେ, ଆଉ ଆଜି ବ୍ଲଗ୍ ନାଇଁ ବନେଇ ପାରିଥିନି। ତ ଫାଇନାଲି ଆମେ ଏଇଟା ବ୍ଲଗ୍ ଇନେ ଷ୍ଟାର୍ଟ କର୍ମା। ତ ଆମେ ଛକ ଆଡ଼େ ଯାଉଛୁଁ, ଦେଖିପାରୁଥିବେ ଏଇଟା ଋଷି ଠିଆ ହେଇଛେ, ଦେଖିପାରୁଥିବେ, ଆର୍ ଡୁଲା ଏଇଟା ଅଛେ। ତ ଋଷି, ଡୁଲା, ମୁଇଁ କିନା ଯିମୁ ଏଇଟା, ବର୍ତ୍ତମାନ ଆଗକେ ଯିମା। ଦେଖିପାରୁଥିବେ, ଏଇଟା ରାସ୍ତା ଏନ୍ତା ହେଇଛେ, ତ ଆମକେ ଏଇଟା ଉତରିକିରି ଯିବାକେ ପଡ଼ଲା। ଦେଖୁନ୍, ଏଇଟା କେନ୍ତା ହେଇଛେ ଏଇଟା। ତ ଇନୁ 100 ମିଟର ଖଣ୍ଡେ ପୁରା କଚା ରାସ୍ତା ଅଛେ, ଆର୍ ତାପରେ ଆମର ପିଚୁ ରୋଡ ଅଛେ। ତ ଫାଇନାଲି ଆମେ ଏଇଟା ଜେଡ଼ା ଛକକେ ପହଞ୍ଚି ଯାଇଛୁ। ଦେଖିପାରୁଥିବେ, ଏଇଟା ଜେଡ଼ା ଛକ ହେ। ତ ବର୍ତ୍ତମାନ ଏଟିଏମ୍‌ରେ ଆମର ପଇସା କ୍ୟାଶ ୱିଡ୍ରଲ୍ କରବାର ଥିଲା, ତ ଏଇଟା ଏଟିଏମ୍‌କେ ପହଞ୍ଚି ଯାଇଛୁ। ତ ଦେଖିପାରୁଥିବେ, ଏଇଟା ହଉଛି ଏଟିଏମ୍। ତ ବର୍ତ୍ତମାନ ଭିତରକେ ଯାଉଛୁ। ଏଟିଏମ୍‌ରୁ ଆମେ ଅଲରେଡି କ୍ୟାଶ ୱିଡ୍ରଲ୍ କରି ସାରିଲୁନ। ଆଉ ପୂର୍ବ ଭିଡିଓରେ ଆପଣ ଦେଖିଥିବେ, ଯେନ୍ଟା କି ଆମେ ଶାନ୍ତିବନ ଯାଇଥିଲୁ, ତ ସେନେ ବନ୍ଦ ଥିଲା। ତ ବର୍ତ୍ତମାନ ଆମେ ସେନିକେ ଯାଉଛୁ, ଯେହେତୁ ସେନେ ଖୋଲା ହେଇଛେ ବୋଲଛନ୍। ତ ବର୍ତ୍ତମାନ ଆମେ ଚାଲୁନ୍, ଆମେ ଆଗକେ ଯିମା। ତ ଫାଇନାଲି ଆମେ ଦେଖିପାରୁଥିବେ, ଏଇଟା ଶାନ୍ତିବନର ପାର୍କକେ ପହଞ୍ଚି ଗଲୁନ। ଆଉ ପାର୍କ ନେ ଯିଏ ରହେସନ୍ ସେ ତ ନାଇଁ ନା, ଏଇଟା ଆମେ କଲ୍ କରିଥିଲୁ, ସେମାନେ ଆସୁଛନ୍ ବର୍ତ୍ତମାନ। ତ କିଛି ସମୟ ଆମେ ଅପେକ୍ଷା କର୍ମା। ତ ଫାଇନାଲି ଗେଟ୍ ଖୁଲି ଆସଲେ ନା, ଦେଖିପାରୁଥିବେ, ଏଇଟା ଗେଟ୍ ଖୁଲା ହେଇଛେ। ତ ଭିତରକେ ଆମେ ଏଛେନ୍ ଏଣ୍ଟ୍ରି କର୍ମୁ। ତ ଚାଲୁନ୍, ବର୍ତ୍ତମାନ ଯିମା ଭିତରକେ। ଋଷି ଆରୁ ଡୁଲା କରି ଭିତରକେ ଏଣ୍ଟ୍ରି କରିଛନ୍, ଦେଖିପାରୁଥିବେ ଏଇଟା। ଦେଖିପାରୁଥିବେ, ଏଇଟା ଡୁଲାକେ ଛୁଆ ଦିନର କଥା ମନା ପଡଲା ଯେନ୍ତା। ସାଙ୍ଗେ ସାଙ୍ଗେ ଏଇଟା ମାନେ ସେ ଖେଳନା ଉପରେ ବସିକିରି ଏଇଟା ଦୁଲିମି ମାନେ କିନ୍ଦ୍ରିମି ବୋଲଛେ। ତ ଦେଖିପାରୁଥିବେ, ଏଇଟା ଡୁଲା ଅଲରେଡି ବସି ସାରିଲାନ। ଡୁଲାକେ କିନ୍ଦ୍ରଉଛେ, ଦେଖିପାରୁଥିବେ ଋଷି ଏଇଟା। ତ ଋଷି ବର୍ତ୍ତମାନ ଇନେ ଡ୍ରାଇଭର ବନି ଯାଇଛେ। ଆଉ ଡୁଲା ଏଇଟା ଦେଖୁନ୍, ପୁରା ଦୁଇଟା କାନକେ ବନେଇକିରି ଉଲେଇ ହେଇଛେ, ଭାଲ ଛିତ୍ରି ଯିମି ବୋଲୁଛେ। समझ रहे हो? ତିନ୍ ଲୋକ୍ ପାରେ ଏଇଟା ବସଲୁ, ଏଇଟା ଦେଖୁନ୍। ବା, ମୁଡ୍ ବୁଲେଇ ଯାଉଛେ, ସେ ଆକାଶ ପାତାଲ ତିନଟା ଗୁଟେ ଦିଶୁଛେ। ଦେଖୁନ୍, ପୁରା ପଡବାର ବେଲ୍ ନାଇଁ ଯେନ୍ତା ଲାଗୁଛେ ଯେ। ମୁଇଁ କିଏ କେତେ ଓଜନ ଅଛୁ ଏଇଟା ଦେଖୁନ୍, ମତେ ଟେକି ଦଉଛେ, ମୁଇଁ ତାକେ ବି ଟେକି ଦଉଛେଁ, ତ ଦୁଇ ଲୋକର ଓଜନ ସମାନ ଅଛେ। ବର୍ତ୍ତମାନ ଇନେ ଆମେ ତିନ୍ ଲୋକ୍ ଟିକେ ସମୁଆରୁ ଇନେ ସଡିମୁ। ତ ବର୍ତ୍ତମାନ ଦେଖିପାରୁଥିବେ, ଋଷି ଅଲରେଡି ଉପରେ ଅଛେ। ଆଉ ତ ଆମେ ଛୁଆ ବେଲେ ଯେନ୍ଟା ସଡୁଥିନା, ତ ସେଟାକେ ଏବେ ବି ମନେ ପଡୁଛେ। ତ ବର୍ତ୍ତମାନ ଇନେ ଟ୍ରାଏ କର୍ମା। ତ ଚାଲୁନ୍, ବର୍ତ୍ତମାନ ଆମେ ଉପରକେ ବୁଗୁଛୁଁ। ଏ ଭିତରେ ଏନ୍ତା ସଡିମା କେଟା। ହ୍ୟାଲୋ ବା। ବର୍ତ୍ତମାନ ଋଷି ପରୀଲୋକ ଯିବାର ଲାଗି ପ୍ରସ୍ତୁତ ଅଛେ। ତ ଆମେ ବର୍ତ୍ତମାନ ଯେନ୍ଟା ଟିଭି ମାନକେ ଦେଖୁଥିନା ପରୀ ଯେନ୍ତା ଦୁଇଟା ଡେନାର, ପରୀଲୋକକେ ଯିବାର ଲାଗି ବର୍ତ୍ତମାନ ଦେଖୁନ୍ ଯାଉଛେ ଏଟା। ତ ଦେଖିପାରୁଛନ୍, ଋଷି ପୁରା ପରୀଲୋକ ଯିବାର ଲାଗି ପ୍ରସ୍ତୁତ। ଗାଇସ୍, ଦେଖିପାରୁଥିବେ, ଏଇଟା ତିନିଟା ହରିଣ ଛୁଆ ଆର୍ ତାର ମା ଯେନ୍ଟା ଅଛେ। ତ ମୁଇଁ ରାଜାକେ ନେଇ ଦେମି ବୋଲଛେ, କାଁ କରବ, ତାର ମା ଡୋଗ ଡୋଗ ଦେଖୁଛେ। ତ ଏଇଟା ଛଡ଼େଇକି ନେଲେ ତ ମାରବା ଉଲ୍ଟିଆ। ତ ତ ଦେଖିପାରୁଥିବେ କେନ୍ତା ସୁନ୍ଦର ହେଇଛେ ପୁରା। ତ ଗାଇସ୍, ଦେଖିପାରୁଥିବେ ଏଇଟା ଗାଁ ପଟେ ଆର୍ ଛୁଆ ପଟେ ଅଛେ, ତ ବହୁତ ସୁନ୍ଦର ହେଇଛେ। ଆଉ ଦେଖୁଥା ଭାଇ ଲାଗୁଛେ ପୁରା ଭଲାଟା। ତ ଗାଇସ୍, ଦେଖିପାରୁଥିବେ ଏଇଟା, ତ ଆମେ ଟିଭି ମାନକେ ଦେଖୁଥିନା ଯେ ଲଙ୍କପତି ରାବଣ ଆଉ ଏଇ ପୁଷ୍ପକ ବିମାନରେ ଯାତ୍ରା କରୁଥିଲେ। ତ ଏଇଟା ମୁଇଁ ଦିନକ ଲାଗି ଉଧାରି ଯେ ଏଇ ବନେ ଯାତ୍ରା କରବାର ଲାଗି। ଦେଖିପାରୁଥିବେ ଏଇଟା ଜଙ୍ଗଲ ଭିତରକେ ଆମେ ପଳେଇ ଆସିଛୁ। ଆଉ ଦେଖୁନ୍, ଏଇଟା ହାତୀର ପାଖେ ମୁଇଁ ଅଛେ। ଗାଇସ୍, ଭାବୁଛନ୍ କାଁ ଏଇଟା ଜଙ୍ଗଲ ନାଇଁ, ନୁହେଁ ସେଇଟା, ଆମେ ଏଇଟା ଶାନ୍ତିବନ ପାର୍କରେ ଅଛୁ। समझ रहे हो? समझ रहे हो आप? ତ ଦେଖିପାରୁଥିବେ ଗାଇସ୍, ଏଇଟା ଗୋଟେ ଡାଇନୋସର ଇଏ ଦିଆ ହେଇଛେ। ତ କେନ୍ତା ସୁନ୍ଦର ହେଇଛେ ଦେଖିପାରୁଥିବେ ଏଇଟା। ତ ଗାଇସ୍, ଦେଖିପାରୁଥିବେ ଏଇଟା ଆମେ ଅଲରେଡି ଶାନ୍ତିବନ ବୁଲି ସାରିଲୁନ। ଆଉ ଡୁଲା ଆର୍ ମୁଇଁ ବି ଏଇଟା ଦେଖିବାରେ ଯାଉଛୁ। ଆଉ ଋଷି ବି ଏଇଟା ଦେଖୁନ୍, କ୍ୟାମେରା ମ୍ୟାନ୍ ହଉଛେ ଋଷି। ଆଉ ଏଇଟା ଆମେ ଯାଉଛୁ ଏଇଟା। ତ ଫାଇନାଲି ଆମେ ବର୍ତ୍ତମାନ ଆଗକେ ଯିମା। ତ ଚାଲୁନ୍, ବର୍ତ୍ତମାନ ଆଗକେ ଯିମା। ତ ଗାଇସ୍, ଫାଇନାଲି ଆମେ ଏଇଟା କନରେକେ ପହଞ୍ଚି ଗଲୁନ। ଦେଖିପାରୁଥିବେ ଏଇଟା କନରେ ଛକନେ ଅଛୁ ଆମେ। ଆଉ ଏଇନେ ବର୍ତ୍ତମାନ ମୁଢ଼ି ବନେଇ କରୁଛୁ, ଦେଖିପାରୁଥିବେ ଏଇଟା ମୁଢ଼ି ବନଉଛନ୍ ଆମର ଲାଗି ଏଇଟା। ତ ଏଇନେ ମୁଢ଼ି ବନା ହଉଛେ, ମୁଢ଼ି ଇନୁ ଖାଇନେମୁ। ଦେଖିପାରୁଥିବେ ଏଇଟା ମୁଢ଼ି ଖାଉଛୁ ଆମେ ଏଇଟା। ବେଶୀ ଚନା ଖାଉଛେ। ଆଉ ଦୁଲା ବି। ଗାଇସ୍, ଫାଇନାଲି ଏଇଟା ଘରକେ ଆମେ ପହଞ୍ଚି ଗଲୁନ। ତ ଦେଖିପାରୁଥିବେ ଏଇଟା ଅନ୍ଧାର ହେଇଗଲା ନା, ତ ଆସୁ ଆସୁ ଆମକେ ଅନ୍ଧାର ହେଇଗଲା। ଆଉ ଆଜିର ଭିଡିଓକେ ଏନେ ଏଣ୍ଡ କର୍ମା। ଭିଡିଓକେ ଯଦି ପସନ୍ଦ ଆସିଲା ବେଲେ ଲାଇକ୍ କରବେ, ଆଉ ଚ୍ୟାନେଲକେ ସବସ୍କ୍ରାଇବ କରୁନ୍।